ଆଜି ମୁଇଁ ଇଟା ମୋର୍ ମୋଟୁ ଭଞ୍ଜା ସାଙ୍ଗେ ଟିକେ ବାହାରି ପଡସିଁ ବଲାଙ୍ଗୀରକେ ଯିବାର୍ ଲାଗି। ଆଚ୍ଛା। କେଁ ଯେ କି ମୋର୍ ଇ ମୋଟୁ ଭଞ୍ଜାର ସାର୍ଟିଫିକେଟ ଟିକେ ଆମର୍ କଲେଜରୁ ଆନବାର୍ ଥିଲା। ଇ ତ ରେ ବୁଆ ଘରେ ଖାଲି ବସି କରି ଖାଇ ଖାଇ ଯେଡ଼େ ଭୁସ୍କା ହେଲାନ ଯେ ନି କହନ। ଖାଇ ଖାଇ ଭୁସ୍କା ହେଇଗଲା ବେଲେ ହେଇଯାଇଛେ, ଆଉ ଭିଡିଓ ଟିକେ ବନାଲା ବେଲେ ଲାଜେ ହେଇଯାଉଛେ। ଆଉ ଇ ତ ରେ ବୁଆ ଘରେ ବସି କରି କେଁ ଜିମ୍ କରୁଛେ ଯେ ତାର୍ ମୁଣ୍ଡେ ବି ବାଇସେପ ଟ୍ରାଇସେପ ସବୁ ବାହାରି ଯାଇଥିଲାନ ଯେ, ଦେଖ ତ ଇଟା। ଟିକେ ଟାଇମ ଗଲା ପରେ ଆମେ ଦୁହି ଜଣ ପହଞ୍ଚି ଯାଏସୁଁ ଆମର୍ କଲେଜକେ। ଆଉ ଇଆଡ଼େ ତରେ କଲେଜକେ ଆସଲା ମୁଡ଼ୁ ନ ମୋର୍ ଭଞ୍ଜା ତାର୍ ଲର୍ନିଂ ରେକର୍ଡ ମାନେ ନୁରି ବସସି। କେଁ ଯେ କି ସବୁ ରେକର୍ଡ ମାନକେ ନେଇକରି ଆମକେ ଫିର୍ ବୁକ୍ ବାଇଣ୍ଡିଂ କରବାର୍ ଥିସି। ସବୁ କାମ ଧନ୍ଦା ସରେଇ ସାରଲା ପରେ ମୋର୍ ଭଞ୍ଜା ଆଉ ମୁଇଁ ଟିକେ ପଲେଇ ଆସୁଁ ଆମର୍ ହଷ୍ଟେଲ ଆଡ଼େ ବୁଲବାର୍ ଲାଗି। ତାର୍ ପରେ ଆମକେ ଭୋକ୍ ଲାଗି ଯାଏସି ବୋଲେ ଆମେ ଖାଇବାର୍ ଲାଗି ପଲେଇ ଆସୁଁ ରାଜମହଲ ହୋଟେଲକେ। ଇନକେ ଆସୁନ୍ ସାମନେ ଆମେ ମେନୁ ଦେଖିକରି ଆମର୍ ଖାଇବାରଟା ଅର୍ଡର କରିଦେସୁଁ। ମୋର୍ ଭଞ୍ଜା ତ ରେ ବୁଆ ଯେନ୍ ବତରେ କୁଟୁଛେ ଯେ କାଣା ନି ବେଙ୍ଗ ଭଲିଆ ଭୁସ୍କା ହେବା ହୋ। ଖାଇ ସାରଲା ପରେ ଆମେ ପଲେଇ ଆସୁଁ ଗୁଟେ କପଡ଼ା ଦୁକାନକେ। କେଁ ଯେ କି ନୂଆଖାଇ ଆସଲାନ ପରେ ହୋ, ଆଉ ନୂଆ ପେଣ୍ଟ ସାର୍ଟ ଟିକେ ନି ଘିନଲେ କେନ୍ତା କରି ହେବା? ଇନେ କେତେଟା ସମ୍ବଲପୁରୀ ସାର୍ଟକେ ମୁଇଁ ପିନ୍ଧି କରି ଚେକ୍ କରି ପକାସିଁ ଆଉ ଗୁଟେ ଧରି ଆନସିଁ।